ହେଲୋ ଗାଇସ୍, 2 ଦୁଗୁନେ 22। ତ ଭାଇ ମନ୍ ସବୁ କେନ୍ତା ଅଛସ୍? ସବୁ ଭଲ୍ କରିରା, ଭଲ୍ କରି ନି ଆସ୍ ପଡ଼ଲେ ମାଣ୍ଡିଆ ପେଚ୍ ପେଚ୍ କା, ବୁଝଲାସ୍ କି ନାଇଁ? ତ ଗାଇସ୍, ଆଜିର୍ ଟପିକ୍ ହେଲା ତମର୍ ନିଜର୍ ଫଟୋକେ ପୁରା ପ୍ରଫେସନାଲ ୟୁଟ୍ୟୁବ୍ ଲୋଗୋ କେନ୍ତା କରି ବନାଇବା। ଭିଡ଼ିଓକେ ଲାଷ୍ଟ ଯାକ ଦେଖା, ଜମା ସ୍କିପ୍ ନାଇଁ କରା। ତ ଗାଇସ୍, ଚାଲା ଭିଡ଼ିଓକେ ଷ୍ଟାର୍ଟ କରବା। ଯଦି ଆମର୍ ଚ୍ୟାନେଲ୍ ଲଗେ ନୂଆ କରି ଆଇଲା ଚିସ୍ ବୋଲେ ଆମର୍ ଚ୍ୟାନେଲ୍କେ ଲାଇକ୍ କରା, ସେୟାର କରା, କମେଣ୍ଟ କରା ଆର୍ ସବସ୍କ୍ରାଇବ୍ କରା। ଇ ବ୍ୟାକଗ୍ରାଉଣ୍ଡ, ଇ ପଛବାଟ ଦେଖି ପାରୁଥିବ, ଇ ବ୍ୟାକଗ୍ରାଉଣ୍ଡ କାଜି ଗୋଟେ କମେଣ୍ଟ କରା, କେନ୍ତା ଲାଗଛେ ଭାଇ ମନ୍। ତ ଗାଇସ୍, ଆଜି ଆକାଶରେ ଅର୍ଡ଼ର କରି ଲଗାଇ ଦେଇଛେ। ତ ଗାଇସ୍, ଚାଲା ଭିଡ଼ିଓକେ ଷ୍ଟାର୍ଟ କରବା, ବେଶୀ ବକ୍ ବକ୍ ଟାବି ଦେଲି। ଚାଲା ଭିଡ଼ିଓକେ ତମକେ ଦେଖେଇଛେ। ତ ଚାଲା, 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 ଚାଲା ଦେଖେଇଛେ। Roll the intro. तो चलिए शुरू करते हैं। ତ ଗାଇସ୍, ତମର୍ ଲଗେ ପିକ୍ସଆଲ୍ପ ଆପ୍ ନିଏ ବୋଲେ ପ୍ଲେ ଷ୍ଟୋର୍ ନେ ଯାଇକରି ଡାଉନଲୋଡ୍ କରିକି ସବୁ ବାସ୍ ଆଭେଲେବଲ୍ ଅଛେ। ତ ଗାଇସ୍, ଦେଖା, ମୁଇଁ ତମକେ ଦେଖେଇବିଛେ ପିକ୍ସଆଲ୍ପ ଆପ୍କେ ଓପେନ୍ କରବାସ୍ ଡାଇରେକ୍ଟ। ମୁଇଁ ଓପେନ୍ କରବିଛେ, ଦେଖି ପାରୁଥିବାସ୍। ତ ନ୍ୟୁ ଟେକ୍ସଟ ଆଇଲା, ଡିଲିଟ୍ ମାରିଦେବାସ୍, ଡିଲିଟ୍ ଅପସନ୍ ଲଗେ ଡିଲିଟ୍ ମାରିକରି ଓକେ ମାରିଦେବାସ୍। ତ ଦେଖି ପାରଲାସ୍, ମୋବାଇଲ୍କେ ରୋଟେଟ୍ କରବାସ୍। ରୋଟେଟ୍ ହେଇ ସାରଲା ପରେ ଦେଖି ପାରୁଥିବାସ୍, ଏନ୍ତି ଗୋଟେ ପେଜ୍ ଆସି। ତଲେ ଦେଖି ପାରୁଥିବାସ୍, ଗୋଲଟା ଗୋଟେ ଅପସନ୍ ଅଛି, ଗୋଲ ଚିହ୍ନ, ସେଠି କ୍ଲିକ୍ କରବାସ୍। ଆରି ଷ୍ଟକ୍ ନେ ଯିବାସ୍, ଦେଖି ପାରୁଥିବାସ୍, ଆଇ ଲଗା ଅଛି, ଷ୍ଟକ୍ ନେ କ୍ଲିକ୍ କରବାସ୍। କ୍ଲିକ୍ କରି ସାରଲା ପରେ ରେଡିୟସ୍କେ ପୁରା ବଢ଼େଇ ଦେବାସ୍, ପୁରା ଫୁଲ୍। କାଏ କାଜେ ବୋଲେ ଗୋଲ ହେସି। ରେଡିୟସ୍କେ ବଢ଼େଇ ସାରଲା ପରେ ତଲେ ଆନବାସ୍, ଦେଖି ପାରୁଥିବାସ୍, ଷ୍ଟକ୍ ଅଛି, ସେଟାକେ ମିଶା ତମର ଆଡଜଷ୍ଟମେଣ୍ଟ କରି ବଢ଼େଇ ଦେବାସ୍, ହେଲା। ତ ଗାଇସ୍, ଦେଖି ପାରୁଥିବାସ୍, ଡ୍ର ହେଇଗଲା ସାଇଡ୍ ବର୍ଡର। ତ ଗାଇସ୍, ତଲେ ଆସବାସ୍, କଲର୍ ଅଛି, କଲର୍ ଲଗେ ଯିବୁ। ତ ତମର ଆଡଜଷ୍ଟମେଣ୍ଟ କରି କୋନି କଲର୍ ମିଶା ଦେଇ ପାରବାସ୍। ତ ମୁଇଁ ତମକେ ଦେଖେଇ ଦେଉଛେ, ଜେନେରେଟର୍ ନେ ଯିବୁ। ଇ କଲର୍ ମିଶା ଭଲ୍ ଦିଖୁଛେ ଯେ, ହେଲେ ଚେଞ୍ଜ କରବୁ। ଇ ସାଇଡ୍ ନେ ଦେଖି ପାରୁଥିବାସ୍, ତମର ମନ ଇଚ୍ଛା ଏନ୍ତି ନିଜେ ମିଶା ବନାଇ ପାରବାସ୍। ମୁଇଁ ତମକେ ଦେଖେଇ ଦେବି, ଟିକେ ରୁହ। ତ ଗାଇସ୍, ଆଇକନ୍ ଦେଖି ପାରୁଥିବାସ୍, ପ୍ଲସ୍ ଆଇକନ୍ ଅଛି, ପ୍ଲସ୍ ଲଗେ କ୍ଲିକ୍ କରି ଦେଖି ପାରବାସ୍, ଏନ୍ତି ଗୋଟେ ଇଣ୍ଟରଫେସ୍ ଓପେନ୍ ହେସି। ତ ଗାଇସ୍, ତମେ ଯେନ୍ତି ପାରଲେ ସେନ୍ତି କଲର୍ ସେଟିଂ କରି ପାରବାସ୍। ଇ ତଲେ ମିଶା ଦେଖି ପାରୁଥିବାସ୍, ମୁଇଁ କଲର୍ ଲଗେ ଗଲି, କଲର୍ ନେ କ୍ଲିକ୍ କରଲି, ଜୋନ୍ କଲର୍ ବୋଲେ ସେ କଲର୍ ଦେଇ ପାରବାସ୍। ତ ମୁଇଁ ରେଡ୍ କଲର୍ ଦେଖି ଦେବିଛେ, ଦେଖି ପାରୁଥିବାସ୍, ଭୟଙ୍କର ଦେଖଲା। ତ ଇ ସାଇଡ୍ ନେ କ୍ଲିକ୍ କରବାସ୍, ଆର୍ ତମର ଜୋନ୍ କଲର୍ ଦେବାର ଅଛି, ସେ କଲର୍ ଦେବାସ୍, ହେଲା। ତ ଦେଖି ପାରୁଥିବାସ୍, ଏନ୍ତି ଗୋଟେ ବ୍ୟାକଗ୍ରାଉଣ୍ଡ ବନାଇଲି, ତ ମିଶା ଏନ୍ତି ବନାଇ ପାରବାସ୍। ଇ କଲର୍ ବଢ଼ିଆ ଦିଖୁଛେ। ତ ଗାଇସ୍, ରାଇଟ୍ କ୍ଲିକ୍ କରିଦେବାସ୍, ରାଇଟ୍ ଲଗେ କ୍ଲିକ୍, ତ କମ୍ପ୍ଲିଟ୍ ହେଇଯାଏସି। ଲକ୍ ଅଛି ଉପରେ ଦେଖି ପାରୁଥିବାସ୍, ଲକ୍ ଲଗେ କ୍ଲିକ୍, ଲକ୍ କରିଦେବାସ୍। କାଏ କାଜେ ବୋଲେ ଏନି ଏନ୍ ନାଇଁ ଯେ। ପ୍ଲସ୍ ଆଇକନ୍ ନେ ଯିବାସ୍, ଫ୍ରମ୍ ଗ୍ୟାଲେରୀ ନେ ଯିବାସ୍, ତମର ଫଟୋ ବୋଲେ ତମର କୋନ୍ ଫଟୋକେ ଲୋଗୋ ବନବାସ୍, ସେ ଫଟୋକେ ଦେବାସ୍। ତ ଗାଇସ୍, ମୋର୍ ଫଟୋ ଗୋଟେ ଦେବିଛେ, ଟିକେ ରୁହ। ସାଇଡ୍ ନେ ଅଛି, ତଲେ ଯିବି, ଗୋଟେ ଫଟୋ ଦେବି, ମୋର୍ ଫଟୋ। ତମର ଫଟୋ ବନାଇବା ଅଛି ବୋଲେ ତମରଟା ଦେବାସ୍। ତ ଗାଇସ୍, ଦେଖି ପାରୁଥିବାସ୍, ମୋର୍ ଫଟୋ ଆସଲା, ଫଟୋ ଲଗେ କ୍ଲିକ୍ କରଲି। ଇ ସାଇଡ୍ ନେ ଦେଖୁଥିବାସ୍, ଗୋଲ ଚିହ୍ନ ଅଛି, ସେ ଗୋଲ ଲଗେ କ୍ଲିକ୍ କରବାସ୍, ଗୋଲ ହେଇଯାଏସି ତମର ଫଟୋ। ଦେଖି ପାରୁଥିବାସ୍, ଟିକେ ରୁହ, ମୁଇଁ ତମକେ ଦେଖେଇ ଦେବିଛେ କାୟଦା କରି। ତ ଗାଇସ୍, ଦେଖି ପାରୁଥିବାସ୍, ଟିକେ ରୁହ, ହଁ, ଗୋଲ ହେଇଗଲା। ତାରପରେ ତମର ଆଡଜଷ୍ଟମେଣ୍ଟ କରି ସେଠି ରଖିଦେବାସ୍, ସେ ଗୋଲ ଅଛି କି ନାଇଁ, ସେ ମଝିନେ ତମର ଫଟୋକେ। ତ ଦେଖା ଗାଇସ୍, ପୁରା କମ୍ପ୍ଲିଟ୍ ହେଇଗଲା। ଏନ୍ତି ରଖିଦେବାସ୍ ତମର ଫଟୋକେ, ବୁଝଲାସ୍ ତ? ତ ବଢ଼ିଆ ଦିଖୁଛେ। ଟିକେ ରୁହ, ଟିକେ ତମର ହିସାବନେ ଆଡଜଷ୍ଟମେଣ୍ଟ କରବାସ୍। ଏ ସାଇଡ୍ ନାଇଁ ଯାଅ, ମଝିକୁ ପୁରା ଗୋଲ ନାଇଁ ପଡ଼ସି ତମର ଫଟୋ, ବାସ୍ ଏନ୍ତି। ତ ଗାଇସ୍, ଦେଖି ପାରଲାସ୍, ତ ଦେଖି ପାରୁଥିବାସ୍, କମ୍ପ୍ଲିଟ୍ ହେଇଗଲା। ତ ସେଭ୍ ଅପସନ୍ ଅଛି ଉପରେ, ଦେଖି ପାରୁଥିବାସ୍, ସେଭ୍ ଲଗେ କ୍ଲିକ୍ କରବାସ୍, ସେଭ୍ ଏଜ୍ ଇମେଜ୍ ଅଛି, ଦେଖି ପାରୁଥିବାସ୍, ସେଭ୍ ଟୁ ଗ୍ୟାଲେରୀ ନେ କ୍ଲିକ୍ କରିଦେଲେ ତମର ଗ୍ୟାଲେରୀ ନେ ସେଭ୍ ହେଇଯାଏସି। ତ ଗାଇସ୍, ଦେଖି ପାରଲାସ୍, ତମର ନିଜର ଫଟୋକେ ଏନ୍ତି ବନାଇ ପାରବାସ୍ ଲୋଗୋ, ବୁଝଲାସ୍ କି ନାଇଁ? ତ ଆମର ଚ୍ୟାନେଲ୍ ଲଗେ ଭିଡ଼ିଓ ଦେଖବାଚିସ୍ ବୋଲେ ଲାଇକ୍ କରା, ସେୟାର କରା, କମେଣ୍ଟ କରା ଆର୍ ସବସ୍କ୍ରାଇବ୍ କରା, ହେଲା।